ତ ଏତ୍କି ସାରା ଚାବିଥିଲା ଯେ କିନି ନୁରି ନୁରି କିନି ତାର୍ ମୁଡ୍ ଖରାପ ହେଇଯାଇଥିଲା ନ, ଫିର୍ ବି ଗୁଲି ନୁରୁଛେ ତାଏଲ୍ ଇଟା ଦେଖିପାରୁଥିବ ତମେମାନେ। ତ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। Welcome back to ମୋର ନିନୁ ବ୍ଲଗିଂରେ ସ୍ୱାଗତ କରୁଛେ। ତମେମାନେ ଭାବୁଥିବ ତ ମୁଇଁ ଇଟା ଡେଲି ଇଟା ବଲାଙ୍ଗୀର କାହିଁ ଆଉଛେଁ ବୋଲିକରି, ଆଉ ବଲାଙ୍ଗୀର କାହିଁ ଆଇମି, ଇଟା ମୁଇଁ ଛୁଟି ହେଇଯାଇଲେ ଇଟା କାମ କରି ପଲେଇ ଆଉଛେଁ। ଯେନ୍ତା ମୁଇଁ ରାଜେନ୍ଦ୍ର କଲେଜକେ ଇଟା କାଣା ଗୁଟେ ହଉଥିଲା, ଭିଡିଓ ଯେନ୍ତା ବନେଇ ଦେସି କିନି, ସବୁ ଟୁକେଲ୍ ମାନେ ଆଁ କରିକି ଦେଖୁଥିସନ୍ ମତେ ଏକା। ଟୁକେଲ୍ ଗୁଟେ ବି ନି ଥେଇ, ଦେଖିପାରୁଥିବ। ତ ତାର୍ପରେ ଇ ଚାବି ନୁରି ନୁରି ତାର୍ ମୁଡ୍ ଖରାପ ହେଇଯାଇଥିଲା ନି, ଚାବି ଚୁବା ଫିକି ଦେଇକରି ପଲାମି ବୋଲୁଥିଲା ଏକା, କିନି ପଏସା ଦିଆ ହଉଛେ ତାକେ ଦିନକ 300 ଟଙ୍କା ଯେ ନି ପଲେଇ ପାରଲା। ତ ତାର୍ପରେ ମୁଇଁ ଯେନ୍ତା ପଲେଇ ଆସି କାମ ସାରିକିନି, ଏନ୍ତା ଡିଜାଇନରେ ଫଟୋ ହଉଛେ, ସେ କାମ ସାଇଡ୍‌ର ବି ଲୋକମାନେ ବି ଦେଖିକି ଚୁପ୍ ହେଇଗଲେ। ତାପରେ ଦୁହି ଲୋକର୍ ମାଡ଼ ଦେଖିକି ତ ମୁଇଁ ପୁରା ଖୁସ୍ ହେଇଯାଏସିଁ। ତ ତାପରେ ଇଟା 1 ଯେନ୍ତା ବାଜିଯାଏସି, ଖାଇବାରଟା ନେଇଯିବାର୍ ଲାଗି ବାହାରି ଗନୁ। ତ ଇଟା ଦେଖିପାରୁଥିବ, ଯେନ୍ତା ପହଞ୍ଚି ଯାଏସି ଇନେ ମୁଇଁ ଭିଡିଓ ବନାବା ଷ୍ଟାର୍ଟ କରିଦେସି। ତମେମାନେ ତ ଜାନିଥିବ, ବ୍ଲଗର୍ ମାନେ ଭିଡିଓ ନି ବନେଇ ପାରଲେ ରହି ନି ପାରନ୍ ବୋଲିକରି। ହେଥିର୍ ଲାଗି ମୁଇଁ ବି ବନେଇଦେନି। ସେ ମାଇଝିଟି ଏନ୍ତା ଦେଖା ଦେଖୁଥିଲା ଯେ ମୁଇଁ ବି ଚୋକ୍ ହେଇଯାଇଥିନି ପୁରା। ଯେନ୍ତା ଖାଇବାରଟା ଯେନ୍ତା ନେଇକରି ଆଏସୁ କିନି, ଏମାନଙ୍କର ଯେନ୍ତା କାମ୍ ଦେଖିଦେସୁ କିନି, ଆମେ ମାନେ କିନି ପୁରା ଖୁସ୍ ହେଇଯାଏସୁଁ। ତ ଫିର୍ କେ ମାଲିକ୍‌କେ ଫୋନ୍ କରସୁଁ ଆର୍ ପଏସା ବଢ଼େଇ ଦେସୁଁ।